ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ଆଶା କରୁଛେଁ ଆପଣମାନେ ସଭେ ଭଲ୍ ଥିବେ। ଆଜକା ଦେଖ, ମୁଇଁ ସୁଜି ଉପମା ବନଉଛେଁ। ଏଟା ତୁଷାର ଟିଫିନ୍ ନେଇକରି ଯିବା, ତୁଷାରର ଡେଡି ଖାଇକରି ଯିବେ। ଏଟା ତୁଷାର ରେଡି ହେଲାନ, ଦେଖ, ବାହାରକେ ଆଏଲାନ। ଏଟା ନିନି ଉଠିକରି ପଲେଇଛେ ତାକେ ବାଏ କହେବାର୍ ଲାଗି। ସବୁଦିନ ବାଏ ବାଏ କହେସି, ତାର୍ ଡେଡିକେ ବି ଆଉ ତୁଷାରକେ ବି। କେନ୍ତା ଜୁତା ଲଗଉଛେ, ଦାଁତକେ ଦେଖଉଛେ ତୁଷାର। ଏଟା ରେଡି ହେଇକରି ଚାବି ଧରିକରି ଯାଉଛେ, ଗେଟ୍ ଖୁଲି ବାଏ କହୁଛେ ନିନି ଆମର୍। ତାକେ ଦେଖିକରି ଦେଖ କେନ୍ତା ଦେଖଉଛେ ଟଙ୍ଗକେ ଯେ ମସ୍ତି କରୁଛେ ଇନୁ। ଲାଡୁ, ଆମର୍ ନିନିର୍ ନାଁ ଲାଡୁ। ତନିଷା ଏ ବୋଲେ ତ ତାର୍ ନାଁ ଯେ, ଆମେ ଘରେ ତାକେ ପ୍ୟାର୍ ସେ ଲାଡୁ କହିକରି ଡାକସୁଁ। ଲାଡୁ ନାଁ କେ ତାର୍ ଡେଡି ରଖିଛନ୍। ଏଟା ତାର୍ ଭୈୟା ଯାଉଛେ କହିକରି ବେଲେ ଏଟା ବାଏ କରି କରି ଏଟା ଘରକେ ଆଏଲାନ। ଦେଖ କେନ୍ତା ପଡ଼ିଛେ ଆମର୍ ଘର୍ ଦୁଆର୍ ସବୁଆଡ଼େ କେଚକେଚା। ଏଟା ରନ୍ଧା ବଢ଼ା ଷ୍ଟାର୍ଟ କଲିନ, ସବୁ କାମ୍ ବୁତା ସାଇଲି, ଗାଧେଇ ବୁଡ଼ି କରି ଆଇଲି। ଆଉ ଏଟା ଦେଖ, ରନ୍ଧା ବଢ଼ା ଷ୍ଟାର୍ଟ କରମି ଏଛେନ୍। ଏଟା ଦାଏଲ୍ ଟିକେ ରାନ୍ଧମି ଲାଉ ଦେଇକରି। ଏଟା ନିନି କେନ୍ତା ଖେଲୁଛେ ଦେଖ, ଶୁଇ ତ ନାଇଁ ଥାଇ ତ ବଇଥିଲା ଏଟା। ତାକେ ନିନିକେ ପଛେ ଗୁଧାମି ନ, ହେଥିର୍ ଲାଗି ପାଏନ୍ ଥି ଭିଜି ଯାଇଥିଲା ଯେ ତାର୍ କପଡ଼ାକେ ହେଟା ଅଲଗେଇ ଦେଲି, ଆଉ ଏଟା ଫେର୍ ସାରେ ପିନ୍ଧିଛେ। ପୁଟଲ୍ ଦେଖ କେନ୍ତା କରୁଛେ, ଛାଞ୍ଚୁଛେ, କଦେଲକେ ଧରିକରି ଇଏ କରୁଛେ। ଏଟା ଖାଏମି କହୁଥିଲା କଞ୍ଚା କଦେଲକେ, ମତେ ଅରଷ୍ଟି କରୁଥିଲା, ଖୋଲି ଦିଅ, ଖୋଲି ଦିଅ କହୁଛେ। କଞ୍ଚା କଦେଲକେ ଖୋଲି, ସେ କାଏଁ ଜାନିଛେ ଛୁଆ ଲୋକଟା କହ, ଖୋଲି ଦିଅ କହିକରି ଏଟା ନାଚୁଛେ ଆଉ କାନ୍ଦୁଥିଲା। ପାଚଲା କଦେଲକେ ବଢ଼ିଆ ଖାଏସି, କଦେଲଟା ତାର୍ ଫେଭରେଟ୍ ଏ। ଭାବୁଛେଁ ଆଜକା କଦେଲ୍ ଟିକେ ଭାଜି ଦେମି, ଆଉ ପୁଟଲ୍ ଆଲୁ ଚନା କରି ତରକାରୀ ଟିକେ। ଗୁରସ୍ ପିଆ ଛୁଆମାନେ କିଛି ନା କିଛି ଆଦତ୍ କରିଦେସନ୍। ଦେଖ, ଶାଲ୍‌କେ କେନ୍ତା ମୁହେଁ ଭରିଛେ, ଖାଲି ଶାଲ୍ ମାଗୁଥିସି, ଶାଲ୍ ଦେ, ଶାଲ୍ ଦେ, ଶାଲ୍ ଦେ କରୁଥିସି। ଶୁଇଲା ବେଲେ ହେଲେ ଶାଲ୍ ଟିକେ ତାକେ ଦେଲେ ଯାଇକରି ଶୁଇସି। ତାପରେ ଏଟା କାନ୍ଦୁଥିଲା ତ ଭୁର୍ତାବାର୍ ଲାଗି ତାକେ ଜେମ୍ସ ଚକୋଲେଟ୍ ଗୁଟେ ଏଟା ଦେଲି ଯେ ଖୋଲି ଦିଅ କହୁଛେ। ଜେମ୍ସ ଚକୋଲେଟ୍‌କେ ଏଟା ଖୋଲିଦେଲେ ଫେର୍ ଖାଏବା। ଦେଖ, ଜେମ୍ସ ଚକୋଲେଟ୍‌କେ କେନ୍ତା ଖାଉଛେ ଯେ। ଏଟା ରାନ୍ଧୁଥିଲି ମୁଇଁ, ତାକେ ଚକୋଲେଟ୍‌କେ ଦେଇ ଦେଇଛେଁ, ଇଆଡ଼େ ଖାଉଛେ। ଆଉ ରାନ୍ଧି ବାଢ଼ି ଜଲ୍ଦି ସାରିଲେ ଦୁକାନ୍‌କେ ଯିମୁ। ଆଉ କାଏଁ କାମ୍, ଦୁକାନ ଘର୍, ଦୁକାନ ଘର୍ ତ ହଉଛୁଁ। ଏନ୍ତେ ହି ଦିନ୍ ସରିଯିବା ଦୁକାନ ଘର୍ କରି କରି। କାହିଁ ଗୁଟେ ଯିମି କହେବ ବୋଲେ ଦୁକାନ ବନ୍ଦ କରି କରି ଫେର୍ ଯିବ ବୋଲେ ଯାଇକରି ଟାଇମ୍ ହିଁ ନାଇଁ ହୁଏ ଏନ୍ତେ ହି ଯିବାର୍ ଲାଗି। କେଭେ କେନ୍ସି ଆଡ଼େ ବୁଲା କିନ୍ଦ୍ରା ଯାଇ ନାଇଁ ହେବାର୍। ଏଟା ଦେଖ, ଇଆଡ଼େ ମସଲା କଷି ଦଉଛେଁ, ହେ ଲାଉ ଆଉ ଏଟା ଚନା ଦାଏଲ୍ ଏଟାକେ ସିଝେଇଥିଲି, ଏଟା ପରଜି ଦଉଛେଁ। ଦେଖ, କଢ଼େଇଥି ପରଜି କରି ଫେର୍ କୁକର୍ ଥି ଦେଇଦେମି। ଦେଖ, ଏଦେ ତୁନ୍‌କେ ଏଛେନ୍ କୁକର୍ ଥି ଇଟା ଦେଇଦେଲି, ଆଉ ଫେର୍ ଫୁଟେଇଦେଲି, ଧନିଆ ପତର୍ ପତରା ଟିକେ ଦେଇକରି ଇଟା ଇଏ କରିଦେଲି। କା'ଣା ରାନ୍ଧମି ବଲୁଥିବ, ଆଉ ଘାଏ ଘାଏ କା'ଣା ହେଇଯାଏସି ମନ୍‌ଟା ନାଇଁ କେଁ। ଦେଖ, ଆଲୁ ଏଦେ ଏଟା ଭାଜି କରି ଏଟା ଭର୍ତ୍ତା ବନେଇଦେମି ଏଟାକେ ଆଲୁକେ। ପୁଟଲ୍ ଆଲୁ ତରକାରୀ ରାନ୍ଧମି କହୁଥିଲି ଆଉ ନାଇଁ ରାନ୍ଧଲିନ। ଦୁଇ ଲୋକ୍ ତ ଅଛୁଁ ଖାଲି, କେତେ ହେଲେ ତରକାରୀ ରାନ୍ଧବ, ଗଦା ଗଦା ଖାଇ ନାଇଁ ହେବାର୍। ତ ଦେଖ, ନିନିକେ ଏଦେ ଗୁଧଉଛେଁ। ଆଇଗଲାନ, ନିଜେ ଟିକେ ଏଟା ଗାଧଲା, ଭିଡିଓ ଟିକେ ବନେଇଦେସିଁ କହେଲି। ଏଦେ ଗାଧି ବୁଡ଼ି କରି ଆଇକରି କେନ୍ତା ମସିନ୍ ଥି ଠିଆ ହେଇକରି ଓଜନ୍ ହଉଛେ ଦେଖ ତ, କେନ୍ତା ମେକଅପ୍ ହଉଛେ, ଧରିଛେ ଡବାକେ, ପାଉଡର ଆଉ ଇଏକେ। ଇଟା ରେଡି ରେଡା ହେଇ ସାଇଲୁଁ। ଆଉ ଦୁହି ମା ଝି ଏଟା ବାହାରଲୁ ନ ଦୁକାନକେ। ଦେଖ हमर ସୁନ୍ଦରୀକେ କେନ୍ତା ଛମ୍ ଛମ୍ ଚାଲତେ ଲାଗୁଛେ ଯେ। ଗାଡ଼ି ଥି ବସି କରି ଏଛେନ୍ ଦୁକାନ ଯିବା। ଗାଡ଼ି ଥି ବସବାର୍ ଲାଗି କେନ୍ତା ଯାଉ ହଉଛେ ଦେଖ। ଇଟା ଗୁଟେ ହାତେ ଭିଡିଓ ବନଉଥିଲି, ନାଇଁ ବନେଇ, ପଡ଼ିଯିବା ବାଗି ଡର୍ ଲାଗ୍ସି ମୋବାଇଲଟା କହ ତ, ପଡ଼ିଗଲେ ଗଲା ନାଇଁ କେଁ। ଇଟା ଦେଖ କେନ୍ତା ଇଏ କରୁଛେ। ଏଟା ଆଏଲୁ ଦୁକାନୁ, ଆଉ ଖାନା ପିନା ବାହାର କରି କରି ତାକେ ଦେଲି, ଖାଉଛେ। ଆଲୁ ଚିପ୍ସ ଗୁଟେ ଫାଡ଼ି କରି ଦେଲି ଯେ ପହେଲା ଚିପ୍ସକେ ଧରୁଛେ। ଭାତ୍ ତୁନ୍‌କେ ଦେଲି, ଏଟା ଖାଏବା ଯାହା ଖାଏବା, ଆଉ ତାପରେ ବିଛୁଥିସି, ଫେର୍ ଖୁଏଇଦେମି ତାକେ ମୁଇଁ। ଦେଖ, ତୁଷାର ବି ଆସ୍ଲାନ ଏଦେ ଗାଧି ଗୁଧା କରି, ତାକେ ବି ଖାଏବାର୍ ଲାଗି ଦେଇ ଦେଇଛେଁ। ଥକି ଯାଏସି ଛୁଆଟା, ଇସ୍କୁଲ ନୁ ଆଏଲେ କି ଆସୁନ୍ ସାର୍ କି ଗଧା ବୁଡ଼ା କରବା, କଧରୁଥିସି ଗାଧବାର୍ ଲାଗି। ଫେର୍ ତାକେ ଜବରଦସ୍ତି ଯା ଗାଧବୁ କହେସିଁ ବେଲେ ଯାଏସି, ଆଉ ଫେର୍ ଏଟା ଗାଧି କରି ହେଇକରି ଖାଏବାର୍ ଲାଗି ଦେଇ ଦଉଛେଁ, ଖାଇକରି ଶୁଇ। ଆଜକାଲିର୍ ଛୁଆ ତ ମୋବାଇଲ୍ ଟିକେ ନାଇଁ ଦେଖଲେ ନାଇଁ ଖାନ୍। ଦେଖ କେନ୍ତା ମୋବାଇଲ୍‌କେ ଧରିଛେ ଯେ। ଆଉ ମୋବାଇଲ୍‌କେ ନାଇଁ ଦେଲେ ଯେ ଖାଏନି, ଘଣ୍ଟା ଘଣ୍ଟା ଲଗଉଥିସି। ମୋବାଇଲ୍‌କେ ନାଇଁ ଦେବ ତ ଭାତ୍‌କେ ଧରିକରି ବଇଥିବା। ଏତ୍କି ସବଜି ଦେଲି, ଏଟା ନିମ୍ବୁ ଟିକେ ଚିଟକି ଦେଇଥିଲି, ନିମ୍ବୁକେ ବନେ ପସନ୍ଦ କରସି ତ, ଆର୍ ନିମ୍ବୁ ରସ୍ ଟିକେ ହେଟା ଖାଉଛେ ଚାଟି କରି। ଦେଖ, ଆଜ୍ ଛୁଆଟା ହେଲେ ସ୍କୁଲନୁ ଆସୁଛେ ଆଉ ଥକି ଯାଉଛେ, କାଁ କରବା? ଏଟା ଖାଇ ଖୁଆ ସାରବା ଆଉ ଶୁଇବା, ଆଉ କାଁ କାମ୍ ଛୁଆମାନଙ୍କର। ଦେଖୁନ୍ କେନ୍ତା କରୁଛେ। ଇଟା 4:30 ବଜେ ଆଡ଼େ ଆମର୍ ନିନି ଏଟା ଶୁଇକରି ଉଠି ଯାଇଛେ ଫେର୍ ଦୁଇପହରେ ଟିକେ। ଏଟା ବାହାରକେ ଆଇଛୁଁ। ଏଟା ସେ ଇଏ 10 ଟଙ୍କିଆ ଯେନ୍ ଇଏ ଫଟକା ନାଇଁ ଆସି କେଁ, କାଁ ଫଟକା କି ଭୁଲି ଯାଇଛେଁ ମୁଇଁ ତାର୍ ନାଁଟା, ଇଏ ଲେସୁନ୍ ଫଟକା ଯେନ୍, ହଁ, ହେଟା ଫଟଉଛେ ଧରିକରି ରୁଡ଼େ। ଦେଖ, ଆଉ କାଁ କରୁଛୁ ବେଟି କହୁଛେଁ ଯେ ଫଟ୍ କରୁଛେଁ କହୁଛେ। ଆଉ ତୁଷାରର ଟିଉସନ୍ ଯିବାର ବି ଟାଇମ୍ ହେଇଗଲା। ଏଟା ଦେଖ, ତୁଷାର ଟିଉସନ୍ ଯାଉଛେ। ଆଉ ତାର୍ ଭିଡିଓଟେ ବନାଲି ବେଲେ ହେଟା କହୁଛେ ଦୁହି ହାତ୍‌କେ ଛାଡ଼ି କରି ଦେଖାବା ଯେ ଫେର୍ ରିଟର୍ନ ଆଇଛେ। ଏଦେ ଦେଖ, ଆଉ ଫେର୍ ଘାଏ ହେଟା ବାଏ କରୁଛେ, ଆଉ ଯାଉଛେ। ଏଟା ଭିଡିଓ ବନାଲି ଯେ ଏଟା ରହ ମୁଇଁ। ଇଟା ରାତିର୍ ଭିଡିଓ ଏ। ଦେଖ, ମୁଇଁ ସକାଲର୍ ଯେନ୍ ଆଲୁ ଭର୍ତ୍ତା ବନେଇଥିଲି ନାଇଁ କେଁ, ହେଟା ଟିକେ ଟିକେ ଖାଇଲୁ, ବଞ୍ଚି ଯାଇଥିଲା। ହେଟା ଆଉ କାଁ କରବ ହେଲେ, ଆଲୁ ପରଠା ବନେଇ ଦେଇଛେଁ ବଞ୍ଚିଥିଲାଟା। ଆଉ ମୋର୍ ଝି ତ ଦେଖ କେନ୍ତା ଠିଆ ହେଇଛେ ଆଉ ବେଲି ଲାଗୁଛେ। ଅଟା ଟିକେ ତାକେ ଦେଇ ଦେଇଛେଁ, ବେଲୁ ବେଲୁ କରମି କହୁଛେ ଆଉ ହେଟା ବେଲୁଛେ, ଖେଲୁଛେ। ସାଙ୍ଗେ ସାଙ୍ଗେ ରୁଟି ବନାଲା ବେଲେ ହେନ ଚେୟାର୍ ଥି ଠିଆ ହେଇଥିସି ଆଉ ବେଲୁଥିସି, ଲେକିନ୍ ବନେ କଥା ମାନସି। ହେ ମଗ୍ ଥି ଗରମ୍ ପାଏନ୍ ଥିସି ଯେନ୍ ପାଖେ ଦିଖୁ, ହେ ମଗ୍ ଥି ନା ପାଖେ ଗରମ୍ ପାଏନ୍ ଥିସି, ଯେନ୍ ମଗ୍ ଗୁଟେ ଦିଖୁଛେ, ଇଲେକ୍ଟ୍ରି ମଗ୍ ଦେଖବ, ଏଛେନ୍ ଦିସ୍ବା। ହେ ମଗ୍‌କେ ନିନି ଆମର୍ ନାଇଁ ଛି, ଗରମ୍ ଅଛେ, ଚଟ୍ ଅଛେ, ନାଇଁ ଛି କହେଲେ ନାଇଁ ଛି, ବନେ କଥା ମାନସି ଛୁଆଟା। ଆରେ ଦେଖ, ଇ ତୁନ୍ ଫ୍ରିଜ୍ କୁହ୍ନାନୁ ଅଛେ, ହେ ମଗ୍‌କେ କହୁଥିଲି। ଦେଖ ତ କେନ୍ତା ପଡ଼ିଛେ ରନ୍ଧାଗଢ଼ ଆମର୍ କେଚକେଚା, ସାଁକଲି ନାଇଁ ପାରବାର୍। କାଏଁ କରବ, ଏକ୍ଲା ଝନେ କେତେ କାମ୍ କରବ ହେଲେ? ଦୁକାନ୍ ଯ, ରନ୍ଧା ବଢ଼ା, କପଡ଼ା ଲତା, ଖୁରି ଗିନା ମଜା ଧୁଆ, ଇ ଛୁଆମାନେ ଯେ ଇଆଡ଼୍ ସିଆଡ଼୍। ନିନି ଯେ ଆମର୍ ଇ ସାମାନ୍‌କେ ନାଇଁ ଛି କହେଲେ ସେଟା ଛିଉଛେ, ସେଟା ନାଇଁ ଛି କହେଲେ ସେଟା ଛିଉଛେ। ଦେଖୁନ୍, ସବୁଆଡ଼େ କେଚକେଚା କରି ପକେଇଛେଁ, ସଁକଲି ସଁକଲା ନୁହେଁ ସାରେ, ଆଉ କାଏଁ କରବ କହ। ଆପଣମାନେ କେନ୍ କେନ୍ ଭିଡିଓକେ ଦେଖୁଛନ୍ ଯେ, ପ୍ଲିଜ୍ ଭଲ୍ ଲାଗ୍ବା ବେଲେ ଲାଇକ୍, ସବସ୍କ୍ରାଇବ୍ କରବେ, ସେୟାର କରିଦେବେ। ଆଉ କାଣେ ଭଲ୍ ଲାଗଲା, କାଣେ ନାଇଁ, ଇଟା କମେଣ୍ଟ କରି କରି ବତାବେ ଟିକେ। କାଏଁ କମେଣ୍ଟକେ ପଢ଼ଲେ ଟିକେ ଭଲ୍ ଲାଗ୍ସି ତ। ତୁଷାରର ଡ୍ୟାଡି ଯେ ନୁହେଁ ଆସନ୍, ଇଟା 10 ବଜି ଯାଇଥିଲାନ, ମୁଇଁ ପରାଠା ବନଉଛେଁ। ଆଜକା ଡରୁଥିଲି ମୁଇଁ ଗାଲି ଖାଏମି କହିକରି, ଏତ୍କି ବେଲୁ ତୁଇ ରାନ୍ଧି ନି ସାରୁ କହିକରି ମତେ ଗାଲି ଦେବେ କହିକରି। ପଲେଇ ଆସନ୍ ତ, 10 ମିନିଟ୍ କେତେ ବଞ୍ଚିଥିସି, ଆଜ୍ ନୁହେଁ ଆସନ୍, 10 ବଜି ଗଲାନ। ଦେଖ ଦୁହି ଛୁଆ କେନ୍ତା ଅଟା ଖେଲୁଛନ୍, ଇମାନଙ୍କୁ ଏଛେନ୍ ଫେର୍ ଗୁଧାବାର୍‌କେ ପଡ଼ବା। ଦେଖୁଛ ଇମାନଙ୍କର ଭୁରକୁଟି ଦେଖ, ଦୁଇ ଛୁଆର ଆମର୍। ଏଟା ଏଛେନ୍ ଆସବେ ତୁଷାରର ଡେଡି, ତାକର୍ ଆଏବାର୍ ତକ୍ ପହେଲା ବନେଇ ସାରି ଦେଇଥିମି ତ ଭଲ୍ ହେବା ବୁଆ। ଗାଲି। ଇ ଛୁଆମାନଙ୍କର ତ ଭୁରକୁଟି ଆମର୍ ଦେଖ, କେନ୍ତା ଅଟା ଖେଲିକରି କେନ୍ତା ବଇଛନ୍ ଦୁହି ଜନେ, ମାକଡ଼୍ ମାନଙ୍କର ବାଗି ଦେଖୁଛନ୍। ଇମାନଙ୍କୁ ଖାନା ପିନା ଖୁଆମି ଯାଏସିଁ। ରୁଟି ରୁଟା ଏଟା ପରାଠା ବନେଇ ସାରଲେ ରୁଟି। ଆଜିର ଭିଡିଓଟା ଭଲ୍ ଲାଗଲେ ଲାଇକ୍ ଟେ କରିଦେବେ, ଆଉ କେନ୍ ଜାଗାନୁ ଦେଖୁଛନ୍ ଯେ ବତାବେ।